ଜୁହାର। ଆପଣମାନେ ସମସ୍ତେ ଜାଣିଛନ୍, ଆମେ ଲୋକଙ୍କର ଲାଗି କେନ୍ତା ହିସାବେ ଲଢ଼େଇ କରୁଛୁଁ, ତାଙ୍କର ଲାଗି କେନ୍ତା ହିସାବେ କାମ କରୁଛୁଁ ଯେ ବାହାରକେ ଯାଇକରି ଲୋକଙ୍କର ଆବାଜ ବନୁଛୁଁ। ଇ ସମୟରେ ଅନେକ ଲୋକ ଅନେକ କଥା କହୁଛନ୍, କିନ୍ତୁ ମୁଇଁ ଆଜିକାର ଇ ଭିଡ଼ିଓରେ ଖାସ କରି ଗୁଟେ ୱାର୍ଣ୍ଣିଂ ଭିଡ଼ିଓ ଦେବାର ଲାଗି ଚାହୁଁଛେ, ଜଣେଇ ଦେବାର ଲାଗି ଚାହୁଁଛେ ଯେ ଯେନ୍ ଗଫଲତି କରାଯାଉଛି, ତାର ବି କିଛି ପର୍ଦାଫାଶ କରବାରକେ ଯାଉଛୁଁ। ପ୍ରତ୍ୟେକ ପଞ୍ଚାୟତର କଥା କହୁଛେ, ଭତ୍ତାରେ ଗଫଲତି କରବାର କଥା ଇହାଦେ ସାମ୍ନାକେ ଉଠୁଛି। ଯେନ୍ ବ୍ୟକ୍ତି ଜଣେ ମରିକରି ଆଜକେ 5 ବର୍ଷ ବିତିଗଲାନ, ସେନ୍ତା ବ୍ୟକ୍ତିମାନଙ୍କର ଭତ୍ତା ଦିଆଯାଉଛି। ଆଉ ଯେନ୍ ବ୍ୟକ୍ତିମାନଙ୍କର ଭତ୍ତା ମିଲବାର କଥା, ସେହି ବ୍ୟକ୍ତିମାନଙ୍କର ଭତ୍ତା କାର୍ଡଟା ନିଜର ପାଖେ ରଖି ଦେଇକରି ସେହିମାନେ ବରଷ ବରଷ ଯାକର ସେ ତାର ଭତ୍ତା ପଇସାକେ ଉଠଉଛନ୍ ଆଉ ସେଟାକେ ଖାଇ ଦଉଛନ୍। କେତେ ଦୁଃଖର କଥା ଭାବୁନ୍ ଯେ ମରିଗଲା ବ୍ୟକ୍ତିର ଭତ୍ତା ନାଇଁ କଟବା, ଆଉ ସେହି ଭତ୍ତାଟା ଆଜି ତକ୍ ବି ଉଠୁଛେ। ଆଉ ଏନ୍ତା ବି ହଉଛେ କି ଜଣେ ବ୍ୟକ୍ତି ଭତ୍ତା ପାଇବାର ଯୋଗ୍ୟ ଏ, ଭତ୍ତା ପାଉଛେ ବି, ସେ ଆପ୍ଲାଏ କରିଥିଲା, ଇଆଡ଼େ ସିଆଡ଼େ ହେଇକରି କିନ୍ଦ୍ରୁଛେ, ମୁଇଁ କେବେ ଭତ୍ତା ପାଇମି ବୋଲିକରି, ସେହି ବ୍ୟକ୍ତିର ଭତ୍ତାକେ ନିଜର ହାତେ ଚାପି ଦିଆଯାଉଛି। ଆଉ କଥାଟା ଇଟା ବି ଉଠୁଛେ କି କିଛିଟା ଏନ୍ତା ଜାଗା ରହିଛେ, ଯେନ୍ ଜାଗା କି ନିଜେ ଯାଇକରି ଆଗରୁ ହିଁ ଆଡଭାନ୍ସରୁ ଇ କଥା ଉଠବା ବୋଲିକରି ଜାନଲା ପରେ ଲୋକମାନେ ତାହାଙ୍କୁ ଭତ୍ତା ଦେଇ ବି ଦଉଛନ୍ ଯେ ବାବୁ, ତୁଇ ଧର୍ ଆଉ ଇ ଭତ୍ତାଟା ନେଇକରି ଯା, ଇ ଭତ୍ତାଟା ନେଇକରି ଯା, ଆଉ ଇଟା ତୁଇ ଚଲବୁ। ମାନେ ବରଷ ଯାକରଟା ତମେ ରଖଲ, ପୁରା 2 ବର୍ଷ 3 ବର୍ଷ ହେଇଗଲା, ତାର ଭତ୍ତାକେ ପୁରା ରଖି ପକାଲ, ଆଉ ପରେ ଯାଇକରି ଗୁଟେ ସାଙ୍ଗେ ଏକା ସାଙ୍ଗେ ପେଣା କରି ତାହାକେ ଧରେଇ ଦେଲ, ଯେହେତୁ ଇଥିରୁ କିଛି ଇସ୍ୟୁ ନାଇଁ ହଉ ବୋଲିକରି। ଆଉ ଇ ଇସ୍ୟୁଟା ହେବା କେତେବେଲେ ହେଲେ, ଯେହେତୁ ସମସ୍ତେ ଇଥିରେ ସମ୍ପୃକ୍ତ ଅଛନ୍, ଆଉ କେହି ବି ଇତାର ଉପରେ କିଛି କଥା ନାଇଁ କହିପାରନ୍। ସମସ୍ତେ ସମ୍ପୃକ୍ତ ଅଛନ୍। ସେହି ଗରିବ ବିଚାରା ଇହାଦେ ଭାବୁଛେ କି ହଁ, ମତେ ଇହାଦେ ମିଲିଗଲା ବେଲେ ମୁଇଁ ଖୁସିରେ ରହେମି ବୋଲିକରି। କିନ୍ତୁ ଆପଣ ଇଟା ଭୁଲି ଯାଉନ୍, ଆପଣ ଇ ଯେନ୍ କାମ କରୁଛନ୍ ନା, ଇ କାମର ପର୍ଦାଫାଶ କରାଯିବା। ଆପଣମାନେ ଭାବୁଛନ୍ ସିନା କି ଇ ଜିନିଷରେ କିଛି ନାଇଁ ନ, ଆମକୁ କମ୍ପନସେଟ୍ ହେଇଯିବା, ଆମେ ସେଥିରେ ମାନେ ଯାହା ବି ଥିଲା ସେଥିର ରିକଭରି ଦେଇଦେମା ବୋଲିକରି। ଭୁଲି ଯାଉନ୍, କେବେ ବି ଇ ଜିନିଷକେ ନାଇଁ ଭାବୁନ୍ କି ଆମକୁ ଖାଲି ରିକଭରି ହେଇଯିବା ବୋଲିକରି। କାଣା ମାନେ ଆପଣଙ୍କୁ ଲାଗୁଛେ କାଣା, ସେ ଯେନ୍ ପଇସାଟା ଆପଣ ଆନିକରି ଆସଲେ, ଭୁଲରେ ହିଁ ହେଇଗଲା? ସବୁ ଜିନିଷ ଜାଣି ବୁଝିକରି କରାଯାଉଛି। ପ୍ରତ୍ୟେକ ପଞ୍ଚାୟତର କଥା କହୁଛେ ମୁଇଁ, ସେହି ପଞ୍ଚାୟତ ମାନଙ୍କର କଥା କହୁଛେ, ଯେନ୍ ପଞ୍ଚାୟତରେ ଏନ୍ତା ଗଫଲତି ମାନେ କରାଯାଉଛି। ଇହାଦେ ଇଟା ଆପଣମାନଙ୍କର ମନ ଭିତରେ ସନ୍ଦେହ ଲାଗୁଥିବା ଯେ କେନ୍ ପଞ୍ଚାୟତରେ ହେଇଥିବା, କେନ୍ ପଞ୍ଚାୟତରେ ଯେନ୍ ଲୋକଙ୍କୁ ପଇସା ଦିଆବାର କଥା ସେଇ ଜାଗାରେ ନାଇଁ ଦେବା, ଆଉ କେନ୍ ଜାଗାରେ ଏନ୍ତା ହଉଛି ଯେନ୍ ମାନେ କି ମରିଗଲେନ ଆଉ ସେହିମାନଙ୍କର ପଇସାଟା ଏବ୍ ତକ୍ ଉଠା ଯାଉଛି। ତାହେଲେ ଇଟା ଆପଣମାନଙ୍କର ମନ ଭିତରେ କୋଶ୍ଚିନ୍ ଆସୁଥିବା, କିନ୍ତୁ ଇତାର ପର୍ଦାଫାଶ ବି କରାଯିବା। ମୁଇଁ ଇହାଦେରୁ ଇ ଭିଡ଼ିଓଟା ଖାସ କରି ସତର୍କ କରିଦେବା ଲାଗି ବନଉଛେଁ। ଆପଣମାନେ ଭୁଲ କରିଛନ୍, ଜାଣି ବି ସାରିଛନ୍ ଇହାଦେ ଭୁଲ କଲୁନ ବୋଲିକରି, ସୁଧରଉନ୍ ବହୁତ ଜଲ୍ଦି। ଆପଣମାନଙ୍କର ପର୍ଦାଫାଶ ହେବା, ଆଉ କିଛି ସମୟ ଅପେକ୍ଷା କରୁନ୍। ଆଉ ଇ ସବୁ କଥା ମାନକେ ଆପଣମାନେ ସମସ୍ତେ ଲାଇଟଲି ନଉଛନ୍, ବହୁତ ଲାଇଟଲି ନଉଛନ୍। ଯେନ୍ତା କି ଆପଣମାନେ ସମସ୍ତେ ଜାଣୁଥିବେ, ପଇସାଟେ ଆକାଉଣ୍ଟରେ ପଡ଼ଲା, ସେଇ ଆକାଉଣ୍ଟରୁ ତୁରନ୍ତ ୱିଡ୍ରାଲ ହେଲା। ୱିଡ୍ରାଲ ହେଲା ପରେ ଜଣେ ବ୍ୟକ୍ତି, ଯେନ୍ତା କି ପିଇଓ ଆଜ୍ଞା ରହସନ୍, ଯିଏ କି ଭତ୍ତା ସେକ୍ସନରେ ମୁଖ୍ୟ ଅଧିକାରୀ ରହିଛନ୍, ସେ ଭତ୍ତା ବାଟସନ୍। ତ ତାଙ୍କର କର୍ତ୍ତବ୍ୟ ଇଟା ବନସି କି ଆନି ସାରଲେ ଆଜି, ତୁରନ୍ତ ହିଁ କାଲି ବାଟି ଦେବି। କିନ୍ତୁ ସେହି ପଇସାକେ ନିଜର ହାତେ ବି ରଖାଯାଉଛି। କିଛି ଲୋକ ଏନ୍ତା ଅଛନ୍ ଯେନ୍ ମାନଙ୍କର କି ଭତ୍ତା ବାଟବାଟା ପୁରା ଡିଲେ ହେଇଯାଉଛି, ବହୁତ ଟାଇମ୍ ହେଇଯାଉଛି। ତାର କାରଣ କାଣା? କେନ୍ ଜୁଆରେ ଲଗା ଯାଉଛି ସେହି ପଇସାକେ, ତାପରେ ସେନୁ ଜିତଲା ପରେ ପରେ ବଟା ଯାଉଛି। ତ ମୁଇଁ ସତର୍କ କରିଦେବାର୍ ଲାଗି ଚାହୁଁଛେଁ, ଇ ଯେନ୍ ଗଫଲତି ମାନେ କରାଯାଉଛି ଆଜ୍ଞା, ଇଟା ହଉଛେ ପୁରାପୁରି ଭୁଲ ହେ। ଇ ଭୁଲ ମାନେ ନାଇଁ କରବାର୍ କଥା। ଯଦି ଇ ଭୁଲ ମାନେ ହଉଛେ, ସୁଧରାବାର୍ ଲାଗି ଚେଷ୍ଟା କରୁନ୍। ହୁଏତ ଆପଣଙ୍କର ପାଲି ପଡ଼ି ଯାଇପାରେ। ଧରା ପଡ଼ିଛନ୍ ଜଣେ ଦୁଇ ଜଣ, ତାଙ୍କର ପର୍ଦାଫାଶ ତ ଯେନ୍ତା କରି ବି କରା ହିଁ ଯିବା, କିନ୍ତୁ ଅଲଗା କେନ୍ସି ଜାଗାରେ ଯଦି ଆପଣଙ୍କର ଭୁଲ ରହିଛେ ଆଉ ଆପଣମାନଙ୍କୁ ଲାଗୁଛେ କି ହଁ, ଇ ଜାଗାରେ ତ୍ରୁଟି ଥାଇପାରେ ବୋଲେ ସୁଧରାବାର୍ ଲାଗି ଚେଷ୍ଟା କରୁନ୍। ବହୁତ ଜଲ୍ଦି ଗୁଟ୍ ଗୁଟ୍ କରି ଚେକ୍ କରବାର୍ ଲାଗି ଯାଉଛୁ ଆମେ। ବହୁତ ଜଲ୍ଦି ଗୁଟ୍ ଗୁଟ୍ କରି ଚେକ୍ କରାଯିବା ଆଉ ଦେଖାଯିବା କି ହଁ, ଇ ଜାଗାରେ ଆକ୍ଚୁଆଲରେ କାଣା ହଉଛେ, ସତେ ମାନେ ଜାଣି ବୁଝି କରି କରୁଛନ୍ କି ଭୁଲରେ ହେଇଛେ। ଆଉ ମତେ ନାଇଁ ଲାଗ୍ବା ଯେ ବରଷ ବରଷ ଯାକର ଭୁଲ ବଶତଃ ହେଇଯାଏସି। ଇଟା ପ୍ରି ପ୍ଲାନ୍ ହେଇକରି ହଉଛେ, ସମସ୍ତେ ମିଶିକରି ଇ କାମଟା କରୁଛନ୍। ନିହାତି ଭାବରେ ପର୍ଦାଫାଶ ହେବା, ଇଟାକେ ଦେଖବାର୍ ଲାଗି ଆପଣମାନେ ବି ଅପେକ୍ଷା କରବେ ବୋଲିକରି ମୋର୍ ଆଶା ରହିଛି। ଆଉ ଇତାର ଉପରେ ପ୍ରଶାସନ ଟିକେ ତତ୍ପରତା ଦେଖେଇ କରି ଟିକେ ଭଲ୍ ହିସାବେ କାମ କରୁନ୍ ଆଉ ନଜର ଦଉନ୍ ଯେ କେନ୍ ଜାଗାରେ କାଣା କରାଯାଉଛି, ରିଏଲରେ ମାନେ ଗ୍ରାଉଣ୍ଡ ଜିରୋକେ ଯାଇକରି ଚେକିଂ ହଉଛେ କି ନାଇଁ ହେବା, ତାର ଉପରେ ବି ବିଚାର କରବାର ବହୁତ ଜରୁରୀ ରହିଛି। ଏଟା ଥିଲା ଗୁଟେ ସତର୍କ ଲାଗି ବୋଲିକରି ଗୁଟେ ଛୋଟ ଭିଡ଼ିଓଟେ, ତାର ଛଡ଼ା ଅଲଗା କିଛି ନୁହେଁ ସେ। ଏମାନଙ୍କର ପର୍ଦାଫାଶ କରାଯିବା, ଯେହେତୁ ଇମାନଙ୍କୁ ଛୋଟ ମୋଟ କଥା କହିଲେ ଇମାନଙ୍କୁ ନାଇଁ ଲାଗେ। ଆଉ ଇ କଥାରେ ବି ସମସ୍ତେ ଭାବି କି ହଁ, ଆମକୁ ରିକଭରିଟେ ହେଇଯିବା। ରିକଭରି ତକ୍କେ ଆମେ ନାଇଁ ରଖୁଁ ଖାଲି। ଯଦି କଥାଟା ଉଠୁଛେ ବୋଇଲେ ଇ କଥାକେ ଆଗକେ ବି ନେଇକରି ଯିମୁ। ଆଉ ସେ ଆଗକେ କେନ୍ତା କରି ନେଇକରି ଯିବାଟା ଆମକେ ଭଲ୍ କରି ଜଣା ଅଛି। ଇଟାକେ ନେଇକରି ସାଧାରଣ ଜନତା ମୁଇଁ କହବାର୍ ଲାଗି ଚାହେମି, ଯଦି ଆପଣମାନଙ୍କର ପାଖେ କିଛି କ୍ଲୁ ଅଛେ ବୋଇଲେ ଆପଣମାନଙ୍କର ସାଙ୍ଗେ ଇ ନବୀନ ଭାଇ ଠିଆ ଉଠବା। ଆପଣମାନେ ଫୋନ୍ କରୁନ୍ ଆଉ ଜଣାଉନ୍ କି ଇ ଜାଗାରେ ଏନ୍ତା ଘଟଣା ଘଟୁଛି। ମୁଇଁ ସମସ୍ତଙ୍କୁ ଜଣେଇ ଦେବାର୍ ଲାଗି ଚାହୁଁଛେ, ଜଣାଉନ୍। ଯଦି ଆମର୍ ପାଖେ ସେ ଇନଫରମେସନ୍ ପହଞ୍ଚି ପାରୁଛେ, ସେ ଅଧିକାରୀଙ୍କର ପାଖେ କେନ୍ତା ସେ ଇ ଇନଫରମେସନ୍ ମାନେ ପହଞ୍ଚି ନାଇଁ ପାରବା, ବହୁତ ଦୁଃଖର କଥା ହେ। ସେ ଅଧିକାରୀମାନଙ୍କର ପାଖେ ବି ଇ ଇନଫରମେସନ୍ ପହଞ୍ଚି ପାରବାର କଥା। ଜଣେ ବ୍ୟକ୍ତି ନାଇଁ ନ, ତାର୍ ଭତ୍ତା କଟି ଯିବାର କଥା, ଆଉ ଜଣେ ବ୍ୟକ୍ତି ଅଛେ, ତାର୍ ଭତ୍ତା ଆସୁଛେ, ତାହାକେ ହିଁ ଦିଆଯାଉ। ତୁମର ହାତେ ନାଇଁ ରଖ, ଭତ୍ତାକେ ନିଜ ତୁମର ହାତେ ନାଇଁ ରଖ। ଇ ଜିନିଷକେ ବୁଝି ଯିବାର କଥା, କିନ୍ତୁ ବୁଝି ନାଇଁ ପାରବା ସେଇମାନେ। ଦେଖୁଁ ଆଗକେ କାଣା ହଉଛେ। ଏତାର ଉପରେ ହୁଏତ ବହୁତ କିଛି କଥାବାର୍ତ୍ତା ମାନେ ଉଠିପାରେ, କିନ୍ତୁ ଆମେ କାହାକେ ଡରବାର ଲୋକ ନାଇଁ ସେ, ଆର୍ ଡରବାର ଲାଗି ଇ ଜାଗାକେ ନାଇଁ ଆସବା ବିଲକୁଲ ବି। ଚାହେ ଯାଣା ହେବା ହେବା, କିନ୍ତୁ ପର୍ଦାଫାଶ କରି କରି ଅଛୁ। ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛେ, ନିହାତି ଭାବେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ଆଉ ହଁ, ଆପଣଙ୍କର ପଞ୍ଚାୟତରେ ବି ଏନ୍ତା କିଛି ଘୋଟାଲା ହଉଛେ କେଁ, ତାର ଇନଫରମେସନ୍ ବି ନିହାତି ଭାବରେ ଦେବେ। ବହୁତ ବହୁତ ଧନ୍ୟବାଦ।